ଜୁହାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ କୋଶଲି କୁଇନ୍ ନ୍ୟୁଜ୍ ଚ୍ୟାନେଲରେ ବହୁତରୁ ବହୁତ ସ୍ୱାଗତ। ତ ଦେଖୁନ୍, ଇ-KYC Subhadra ଯୋଜନା କେନ୍ତି କରବେ, ଯେନ୍ ଇ-KYC ରହିଛେ ସୁଭଦ୍ରା ଯୋଜନା ଲାଗି କେନ୍ତି କମ୍ପ୍ଲିଟ କରବେ, ସେ ବିଷୟନେ ଚାଲୁନ୍ ଜାନମା ମୋବାଇଲ ମାଧ୍ୟମରେ। ଯେନ୍ ମାନେ ଇ-KYC complete କରି, ଯେନ୍ ମାନଙ୍କର ସୁଭଦ୍ରା ଯୋଜନା ଇ-KYC status pending show କରୁଥିଲା, ତାହାକେ କେନ୍ତି ନିଜର ମୋବାଇଲ ମାଧ୍ୟମରେ ଇ-KYC complete କରି ସୁଭଦ୍ରା ଯୋଜନାର ଇ-KYC status କେନ୍ତି ମାନେ ସକ୍ସେସ୍ କରବେ, ସମ୍ପୂର୍ଣ୍ଣ ବିଷୟନେ ଆଜି ଭିଡିଓରେ ଜାନମା। ତ ଆଜ୍ଞା, 25 ତାରିଖ ସୁଭଦ୍ରା ଯୋଜନା ଟଙ୍କା ସେକେଣ୍ଡ କିସ୍ତି ମିଲବାକେ ଯାଉଛେ। ତ ଚାଲ ଭିଡିଓକେ ଷ୍ଟାର୍ଟ କରମା। ଯେନ୍ ମାନେ ପହେଲା ଆସିଛ ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦଉ, ଯାହା ଫଳରେ ଯେତେବେଲେ ବି ଆମେ ଭିଡିଓ ଛାଡ଼ମୁ, ଅପଲୋଡ କରମୁ, ତ ସର୍ବପ୍ରଥମେ ଆପଣମାନଙ୍କ ପାସକେ ଯାଇ ପାରବା ନୋଟିଫିକେସନ। ଆଜ୍ଞା, ଆଜିର ଅପଡେଟ୍ ସୁଭଦ୍ରା ଯୋଜନାକେ ନେଇକିନା ଆଏ। କେନ୍ତି ଆପଣମାନେ ଇ-KYC complete କରବେ, ଆଉ ଯେନ୍ ମାନେ ଇ-KYC ନାଇଁ କରି ସେମାନଙ୍କୁ ସୁଭଦ୍ରା ଯୋଜନା ଟଙ୍କା କେଭେ ନାଇଁ ମିଲେ। ତ ଆପଣ କେନ୍ତି ନିଜର ମୋବାଇଲରେ ଇ-KYC କରବେ, ତ ଚାଲ ଜାନମା। ଆଜ୍ଞା, ସୁଭଦ୍ରା ଯୋଜନା କମ୍ପ୍ଲିଟ କରବା ଆଗରୁ ଆପଣମାନେ ତ ପହେଲା ନିଜର ମୋବାଇଲକେ ଯାଇକିନା ଗୁଗଲ ପ୍ଲେ ଷ୍ଟୋରରେ ସର୍ଚ୍ଚ କରବେ ସୁଭଦ୍ରା ଯୋଜନା। ଆଉ ଯେନ୍ ଇ ସୁଭଦ୍ରା ଯୋଜନା ଆପ୍ଲିକେସନଟା ଶୋ କରୁଛେ, ତ ତାହାକେ ଇନଷ୍ଟଲ କରବେ। ମନେ ରଖୁନ୍, ସୁଭଦ୍ରା ଯୋଜନା ଆପ୍ଲିକେସନ ଡାଉନଲୋଡ ହେଲା ପରେ ଆପଣମାନଙ୍କୁ ଏନ୍ତା ଇଣ୍ଟରଫେସ୍ ଶୋ କରବା। ଇ ଯେନ୍ ସୁଭଦ୍ରା ଯୋଜନା ଲିଖା ହେଇଛେ, ଇଥି ଆପଣମାନେ ଟିକ୍ କରୁନ୍। ନେକ୍ସଟ କାଣା କରବେ ଆଜ୍ଞା, ଦେଖୁନ୍, ନେକ୍ସଟ କରବେ ପ୍ରୋସେସ୍ ଟୁ ଭେରିଫାଇ ଇ-KYC। ତାପରେ ଆପଣମାନଙ୍କ ସାମ୍ନାରେ ଏନ୍ତା ଶୋ କରବା, OTP ଆଉ ଫେସ୍ ସ୍କାନ୍ ଶୋ କରବା, ମାନେ OTPକେ ସିଲେକ୍ଟ କରବ। ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛି ଆପଣମାନଙ୍କର, ସେଥି ଗୁଟେ OTP ଯିବା, ମାନେ ସେ OTPକେ ଆପଣମାନେ ଫିଲ୍ଅପ୍ କରବେ, ତାପରେ ସବମିଟ୍ ଉପରେ କ୍ଲିକ୍ କରବେ। ଆଉ ଆଜ୍ଞା, କ୍ଲିକ୍ କଲା ପରେ ଆପଣମାନଙ୍କ ଇ-KYC success ହେଇଯିବା। ଯଦି ଆପଣ ଇ-KYC ନାଇଁ କରବେ, ତ ସୁଭଦ୍ରା ଯୋଜନା ସେକେଣ୍ଡ କିସ୍ତି ବି ନାଇଁ ପାଇପାରନ୍ ପଇସା। ତ ଆପଣମାନେ ଘରେ ବସିକରି ନିଜର ମୋବାଇଲ ମାଧ୍ୟମରେ ଇ-KYC କରୁନ୍। କେନ୍ସି ଜନସେବା କେନ୍ଦ୍ର କି CSC centre ଯିବାର କି ନାଇଁ ପଡ଼େ ଆପଣମାନଙ୍କୁ, ଆପଣଙ୍କର ମୋବାଇଲରେ ହିଁ ଇ-KYC ହେଇଯିବା। ତ ଭିଡିଓଟା ଯଦି ଆପଣମାନଙ୍କୁ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରୁନ୍। ମୁଇଁ ଅଞ୍ଜଲି, ଆପଣମାନେ ଦେଖୁଛନ୍ କୋଶଲି କୁଇନ୍। ଜୁହାର, ଧନ୍ୟବାଦ।